ଆସଲା ସିବିଆଇ ରିପୋର୍ଟ। ଡାକ୍ତର ମ୍ୟାଡ଼ାମକେ ବଳାତ୍କାର କରବାର ପଛେ ରହିଛେ ଆମର ମମତା ଦିଦିର ହାତ। ପଶ୍ଚିମବଙ୍ଗ ଲୋକମାନେ କହିଲେ, ଏନ୍ତା ମୁଖ୍ୟମନ୍ତ୍ରୀ ଆମକୁ ଦରକାର ନାହିଁ ବୋଲି। ଖାଲି ଆମର ଓଡ଼ିଶାରେ ନାଇଁ ଆଜ୍ଞା, ପଶ୍ଚିମବଙ୍ଗ ବି ଦିଦିକେ କେହି ଭଲ ନାଇଁ ବୋଲବାର କେହି। ଓଡ଼ିଶାକେ ଆଲୁ ପଠାବାର ଲାଗି ଯେନ୍ତା ଓଡ଼ିଶାର ଲୋକମାନଙ୍କ ସାଙ୍ଗେ ଖେଲ ଖେଲୁଥିଲେ, ସେନ୍ତା ପଶ୍ଚିମବଙ୍ଗ ଲୋକମାନଙ୍କର ଇମୋସନ୍ ସାଙ୍ଗେ ଖେଲୁଛନ୍ ମମତା ବାନାର୍ଜୀ। ଆଉ ପଶ୍ଚିମବଙ୍ଗର ଲୋକମାନେ ଏନ୍ତା ଅଭିଯୋଗ ଆଣିକରି ଇସ୍ତଫା ଜାରି କରିଛନ୍। କିଏ କହୁଛି ମମତା ଦିଦି ଭଲ ନାଟକ କରୁଛି ବୋଲି, ତ କିଏ କହୁଛେ ସବୁ ଜାଣି ଜାଣି ମଜା ନେଉଛି ବୋଲି। ଓଡ଼ିଶାକେ ମମତା ଯେନ୍ ଆଲୁ ନେ ପଠଉଥାଇ, ଆଉ ତାର ଖରାପ ବୁଦ୍ଧି ହାଟେ ଯାଇକରି ବାଟେ ପଡ଼ଲାନ। ଇହାଦେ ପଶ୍ଚିମବଙ୍ଗରେ ଟ୍ରେନିଂ ଡାକ୍ତର ରେପ୍ ଘଟଣାକେ ନେଇକରି ସଭେ ଦିଦିକେ କହୁଛନ୍ ଦିଦିର ପରେ ଦୁଇଟା ରୂପ। ମମତା ଦିଦି ଚେହେରା ଦେଖିକରି ରାଗ ଯାଉଛନ୍ ପଶ୍ଚିମବଙ୍ଗର ଲୋକମାନେ। ଡାକ୍ତର ମ୍ୟାଡ଼ାମର ରେପ୍ କେସ୍କେ ନେଇକରି ଯେତେବେଲେ ମମତା ଦିଦି ରାଲି କରୁଛନ୍, ନିଜେ ମୁଖ୍ୟମନ୍ତ୍ରୀ ହେଇକରି ନ୍ୟାୟ ମାଗୁଛନ୍, ତ ଏଥି ଆପଣମାନେ କାଣା ବୁଝୁଛନ୍? ଯଦି ନିଜେ ମୁଖ୍ୟମନ୍ତ୍ରୀ ହେଇକିନା ନ୍ୟାୟ ଲାଗି ରାଲି କରୁଛନ୍, ଯେନୁ ମୁଖ୍ୟମନ୍ତ୍ରୀ ନ୍ୟାୟ ଭିକ୍ଷା କରୁଛନ୍, ତ ସେନୁ ସାଧାରଣ ଲୋକମାନେ କାହାକି ନ୍ୟାୟ ମାଗବେ? ମୁଖ୍ୟମନ୍ତ୍ରୀ ହାତେ ସବୁ ପାୱାର ଥାଇ କରି ବି କାଁ କରି ଅଭିନୟ କରୁଛନ୍ ଆଉ କାଁ କରି ବିରୋଧୀକେ କାଁ କରି ଟାର୍ଗେଟ କରୁଛନ୍ ବୋଲି ତାଙ୍କର ପଶ୍ଚିମବଙ୍ଗରେ ସଭେ ନିନ୍ଦା କରୁଛନ୍ ମମତା ବାନାର୍ଜୀକେ। ଆଉ ମମତାକେ ଇସ୍ତଫା ଦିଅ ବୋଲି ନାରା ବି ଶୁଭୁଛେ ପଶ୍ଚିମବଙ୍ଗନେ। ହଁ ଆଜ୍ଞା, ଗୋଟେ ମହିଳା ଡାକ୍ତରକେ ଦୁଷ୍କର୍ମ ହତ୍ୟା ଘଟଣା ପରେ ସାରା ଦେଶ କାନ୍ଦୁଛି, କିନ୍ତୁ ନିଜର ରାଜ୍ୟରେ ଘଟିଥିବାର ଘଟଣାକେ ବିଲକୁଲ ଦୁଃଖ ନାଇଁ ଲାଗବାର ଆମର ମମତା ବାନାର୍ଜୀ କି। 13 ବର୍ଷର ମୁଖ୍ୟମନ୍ତ୍ରୀ ହେଇକିନା ସବୁ ଜାଣିଶୁଣି କରି ଏବେ କୁମ୍ଭୀର କାନ୍ଦନା କାନ୍ଦୁଛେ ବୋଲି ମମତାକେ ସମସ୍ତେ କହୁଛନ୍। ନିଜର ସରକାରର ଦୋଷ କି ଦୁର୍ବଳତାକେ ଲୁଚାବାରକେ ଆଏସ୍ ରାଲି କରୁଛନ୍ ବୋଲି ସଭେ କହୁଛନ୍। ସେ ନିଜର ରାଜ୍ୟର ମଙ୍ଗ ନାଇଁ ହେବାର, ଓଡ଼ିଶାର କାଣା ଚାହିଁବେ? ପଶ୍ଚିମବଙ୍ଗର ଲୋକମାନେ ଖୁବ୍ ତାତଲେନ ମମତାକେ। ଏପଟେ ଓଡ଼ିଶାକେ ଆଲୁ ନାଇଁ ଦେଲେ ଯେ ଓଡ଼ିଶାବାସୀ ବି ମମତାକେ ବହୁତ କଥା କହିଲେନ। ଜୁହାର, ମୁଇଁ ଅଞ୍ଜଲି, ଆପଣମାନେ ଦେଖୁଛନ୍ କୋଶଲି କୁଇନ୍। ଧନ୍ୟବାଦ। ପ୍ଲିଜ୍, ଯଦି ଭିଡ଼ିଓଟା ଭଲ ଲାଗେ, like, comment, share and subscribe କରୁନ୍।